ଦିନେ ନା ଦିନେ ମରିଯିବି। ଆଉ ଏ ଭିଡିଓଟା ମୁଁ ମିଛଟାରେ କହିଥିଲି। ମୋର ବି ଲାଜ ସରମ ସବୁ କିଛି ଅଛି। ନମସ୍କାର, ଜୟ ଶ୍ରୀରାମ ଆଜ୍ଞା ମାନେ। ଚମକେଇଦେବାର ଘଟଣାଟେ ଘଟି ଯାଇଛେ ସାହୁ ଭାଉଜ ସାଙ୍ଗେ। ଆର୍ ସାହୁ ଭାଉଜ ବୋଇଲେ ଆପଣ ମାନେ ଜାଣିଥିବେ, ଓଡ଼ିଶାର ତୃତୀୟ ନମ୍ବର ହିରୋଇନ। ଆର୍ ହିରୋଇନ କାହାର ସାଙ୍ଗେ ରୋଲ କରସନ୍, କେନ୍ ହିରୋ ବୋଲି ଭାବୁଛନ୍ ବୋଇଲେ ୟୁଟ୍ୟୁବ କେ ଯାଇକରି ସର୍ଚ୍ଚ କରିଦେବେ ସାହୁ ଭାଉଜ, ତାପରେ ଜାନିଯିବେ କେନ୍ ହିରୋ ସାଙ୍ଗେ ରୋଲ କରସନ୍ ଯେ। ତ ସାହୁ ଭାଉଜ ସାଙ୍ଗେ ଚମକେଇଦେବାର ଘଟଣାଟେ ଘଟି ଯାଇଛେ ଆଜ୍ଞା ମାନେ। ପ୍ୟାଣ୍ଟ ସାଙ୍ଗେ କପାଲ ଫାଟି ଯାଇଛେ। ତ କିଏ ଫଟାଲା, କାଁଥି ଲାଗି ପାରିଲା, କାରଣଟା କାଣା ଯେ, ଇ ଭିଡିଓ ଆପଣ ମାନେ ଦେଖିଲେ ଜାନିଯିବେ। ତ ଭିଡିଓ ଆପଣ ମାନେ ଟିକେ ଦେଖିନଉନ୍। କଣ ଶୋଇବାକୁ ମନା କଲି ବୋଲି ନାକ ଫଟେଇ ଦେଇଛି। ଭିଡିଓ ଦେଖିଲେ ଆଜ୍ଞା ମାନେ, ସାହୁ ଭାଉଜ କେନ୍ ଭଳିଆ କାନ୍ଦି କାନ୍ଦି କହୁଛନ୍ ଯେ ତାକର ସାଙ୍ଗେ ପରେ ତାକର ମ୍ୟାନେଜର ଶାରୀରିକ ସମ୍ପର୍କ ରଖବାର ଲାଗି ଚାହୁଁଥିଲେ। ଏନ୍ତା ଭଳିଆ ଲୋକର ସାଙ୍ଗେ ଏନ୍ତା ଭଳିଆ ଘଟଣା ଘଟବାର କଥା ଆଜ୍ଞା ମାନେ। କାଁଥି ଲାଗି ବୋଇଲେ ଏନ୍ତି ଭଳିଆ ଲୋକ ହଜାରେ ଲୋକର ସାଙ୍ଗେ ଶୁଇ ସାରିଲା ପରେ ପଇସା ନାଇଁ ମିଲଲେ କ୍ୟାମେରା ସାମନେ ଆସିକରି କିଛି ଇ ଭଳିଆ ରକମ ହେସନ୍। ସାହୁ ଭାଉଜ ପରେ ସେ ଛୋଟ ଛୋଟ କପଡ଼ା ନାଇଁ ପିନ୍ଧନ୍ ଆର୍ ଓଡ଼ିଶୀ ନାଚସନ୍ ପରେ। ଆର୍ ରିପୋର୍ଟର ଜଣେ ପଚରୁଛନ୍ ଯେ କେନ୍ ଭଳିଆ ଜବାବ ଦଉଛନ୍ ଯେ ଆପଣ ମାନେ ବି ଦେଖିଲେ ଟେନସନ ହେଇଯିବେ। ତ ସେ ଭିଡିଓଟା ଆପଣ ମାନେ ଟିକେ ଦେଖିନଉନ୍। ପ୍ରଥମ କଥା ହେଲା, ମୁଁ ବି ଗୋଟେ ଓଡ଼ିଆ ଘରର ଝିଅ, ମୋର ବି ଲାଜ ସରମ ସବୁ କିଛି ଅଛି। ମୋର ପ୍ରଥମ କଥା ହେଲା, ମୁଁ ତ ଉଲଗ୍ନ ଡ୍ୟାନ୍ସ କରୁନି। ଉଲଗ୍ନ ମାନେ ହିଁ ଦେହରେ କିଛି କପଡ଼ା ରହିବନି। ତ ଭିଡିଓ ଦେଖିଲେ ଆଜ୍ଞା, ସାହୁ ଭାଉଜ କେନ୍ ଭଳିଆ ସତୀ ସାବିତ୍ରୀ ଦେଖେଇ ହଉଛନ୍ ଆର୍ କହୁଛନ୍ ଯେ ମୁଇଁ ଗୁଟେ ଓଡ଼ିଶା ଘରର ଝିଅ ଆର୍ ମନେ ଗୁଟେ ଲାଜ ମହତ ଅଛେ ବୋଲି। ଯଦି ଓଡ଼ିଶା ଘରର ଝିଅ ହେଇଥିତେ ବୋଇଲେ ଅପେରାରେ ନଙ୍ଗଲା ନାଚ ନାଇଁ ନାଚତେ। ଆର୍ କୁକୁର ଲେଞ୍ଜ କାଣା ଛାଁଟ ହେସି କାଁ ଆଜ୍ଞା ମାନେ? ଆପଣ ମାନେ ତାର ଭିଡୁନ୍ କି ନଲା ଭରୁନ୍ କି ଜାଣା ବି କରୁନ୍, ହେଲେ ସାହୁ ଭାଉଜ ଥୁତୁନାରେ ଛାଁଟ କରିଦଉଛନ୍। ପହିଲା ଭିଡିଓରେ ଆପଣ ମାନେ ଦେଖିଥିବେ, ସାହୁ ଭାଉଜ ଯେନ୍ ଭଳିଆ କାନ୍ଦି କାନ୍ଦି କହୁଥିଲେ, ମୋର ମୁଡ ଫାଟିଗଲା, ଚେଣ ଫାଟିଗଲା ବୋଲି। ତ ସେଟା ସବୁ ମିଛ କଥା ଆଜ୍ଞା ମାନେ। ଭିଡିଓରେ ସେ ବିଷୟରେ କହୁଛନ୍, ତ ସେଇଟା ଆପଣ ମାନେ ଦେଖିଲେ ଚମକି ଯିବେ। ସେ ଭିଡିଓଟା ଆପଣ ମାନେ ଟିକେ ଦେଖିନଉନ୍। ଫଟେଇ ଦେଇଛନ୍ତି, ମୋର ଓଠ ଫଟେଇ ଦେଇ। ଆକ୍ଚୁଆଲି ହଁ, ଏଇଟା ସତ କଥା, କାହିଁକି ନା ଆମର ଏଇଟା 2 ଇୟର୍ସ, 1.5 ଇୟର୍ସ ମେବି ପାଖାପାଖି ଭିଡିଓ ହେଇଥିଲା, ଯୋଉଟା କି ଆମ ଦି ଜଣଙ୍କର କିଛିଟା ଗୋଟେ ଝଗଡ଼ା ପାଇଁ, ମିସଅଣ୍ଡରଷ୍ଟାଣ୍ଡିଂ ପାଇଁ ମୁଁ ମିଛଟାରେ କହିଥିଲି। ଭିଡିଓ ଦେଖିଲେ ଆଜ୍ଞା ମାନେ, ସାହୁ ଭାଉଜ କାଣା କହିଲେ ଯେ, ତ ଏଇ ବିଷୟରେ ତାଙ୍କର ମ୍ୟାନେଜର କାଣା କହୁଛନ୍, ଆପଣ ମାନେ ଟିକେ ଦେଖିନଉନ୍। ସେ ଜିନିଷ କାହିଁ ପକଉଛ? ବ୍ଲେମ୍ କରୁଛ ଗୋଟେ ମ୍ୟାନେଜରକୁ, ଠିକ ଅଛି, ବ୍ଲେମ୍ କର, କିଛି ଏମିତି ନାହିଁ। ତମକୁ ଆମେ ପ୍ରୋଗ୍ରାମଟେ ଦଉଛୁ, ତମେ ଆମକୁ ବ୍ଲେମ୍ କରିବ, ଏଟା ଭୁଲ ଜିନିଷ। ନାଇଁ, ଘନିଷ୍ଠ ବନ୍ଧୁ ହେଇଯାଇଥିଲି ମୁଁ ତ ସେତେବେଳେ, ସେଇଟା ହିଁ ଲୋକମାନଙ୍କୁ କହିଦେଲି। ଭିଡିଓ ଦେଖିଲେ ଆଜ୍ଞା ମାନେ, ସାହୁ ଭାଉଜ ଆର୍ ତାଙ୍କର ମ୍ୟାନେଜର କହୁଛନ୍, ଏ ଭିଡିଓ ପରେ ଗତ ବର୍ଷରଟା, ଆର୍ କିଏ ଜଣେ ଏ ଭିଡିଓ କେ ଭାଇରାଲ କରିଦେଇଛେ। ତ ସାହୁ ଭାଉଜ ଗଲା ବର୍ଷ ତାଙ୍କର ମ୍ୟାନେଜର କେ କେନ୍ ଭଳିଆ ଅପମାନ କରିଥିଲେ, ଆପଣ ମାନେ ଟିକେ ସେ ଭିଡିଓ ଦେଖିନଉନ୍। ମତେ କଷ୍ଟରେ, ମାନେ ଶାନ୍ତିରେ ବଞ୍ଚିବାକୁ ଦବ ନା ଏମିତି କଷ୍ଟ ଦବ? ମୁଁ ତମ ସହିତ କାମ କରିବିନି। ଭିଡିଓ ଦେଖିଲେ ଆଜ୍ଞା ମାନେ, ସାହୁ ଭାଉଜ ତାଙ୍କର ମ୍ୟାନେଜର କେନ୍ ଭଳିଆ ଅପମାନ କରୁଛନ୍ ଯେ, ଏଇଟା ହଉଛେ ସେ ବ୍ୟକ୍ତି ଯେନ୍ କି ଯେନ୍ ଥାଳିରେ ଖାଇସି ସେ ଥାଳିକେ ଲାତ ମାରସି। ତ ଭିଡିଓଟା ଏତେ ଥିଲା, ଆର୍ ଆପଣ ମାନେ କହିବା ଚାହିଁବି ଯେ ଆପଣ ମାନେ ଯେନ୍ ପରର ମା ବହେନ ନଙ୍ଗଲା ହେଲାଟା ଦେଖି ଯାଉଛନ୍ ବୋଇଲେ ସେ ଜିନିଷଟା ଟିକେ ବନ୍ଦ କରିଦଉନ୍। କାନ୍ଥିଲେ ବୋଇଲେ ଆପଣଙ୍କର ଘରେ ବି ମା ବହେନ ଅଛନ୍, ଆର୍ ସେ ମା ବହେନ ଉପରେ ଏଇ ଭଳିଆ ଘଟଣା ଘଟି ଯାଇପାରେ। ତ ସେଥିପ୍ରତି ଆପଣ ମାନେ ଟିକେ ସତର୍କ ରହୁନ୍। ନମସ୍କାର, ଜୟ ଶ୍ରୀରାମ।